I could wait 1,000 days. You never wait for me. You never wait for me. Even when I ran away, you're all that I could see. ତ ଆଜି ଫାର୍ଷ୍ଟ ଟାଇମ୍ ଇୟରଫୋନ୍ରେ ରେକର୍ଡ଼ିଂ କରୁଛି। କେମିତି ସାଉଣ୍ଡ ଆସୁଥିବ, ସେଇଟା ତ ରେକର୍ଡ଼ିଂ ହେଲା ପରେ ଜଣାପଡ଼ିବ। ତ ବର୍ତ୍ତମାନ ମୁଁ ଯାଉଛି ଆମ୍ବ ବିଛେଇବା ପାଇଁ। ଘରେ ଯେଉଁ ଆମ୍ବ ରହିଛି, ସେଇଟା ବହୁତ ଛୋଟ ଛୋଟ ରହିଛି, ସୁଡ଼ି ଆମ୍ବ। ତ ଏ ବର୍ଷ ଆମ୍ବ ବି ଏତେ ଖିଆ ହେଇନି, ତେଣୁକରି ଆଜି ମୁଁ ଭାବିଲି ଦୁଇଟା ବିଛେଇ ଆଣିବା, ନହେଲେ ଆଉ 2 ଦିନ ପରେ ସେ ଆମ୍ବ ବି ମିଳିବନି, ଛୁଆ ଖାଇସାରି ଦେବେ। ତ ଚାଲନ୍ତୁ ଯିବା, ଆପଣମାନଙ୍କୁ ବି ଦେଖେଇବି ସେ ଆମ୍ବ। ତ ଆଜିର ଭିଡ଼ିଓ ଷ୍ଟାର୍ଟ ହେଇସାରିଛି। Hi guys, welcome back to my YouTube channel. ମୁଁ ଆପଣଙ୍କର ଲୋକାଲ୍ ବଲ୍। ତ ଗାଇଜ୍, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ସମସ୍ତେ ଭଲରେ ଥିବେ। ମୁଁ ବି ଭଲରେ ଅଛି। ବର୍ତ୍ତମାନ ମୁଁ ତ କହିସାରିଲିଣି, ପଡ଼ିଆକୁ ଯାଉଛି ଆମ୍ବ ବିଛେଇବା ପାଇଁ। ତ ଚାଲନ୍ତୁ ଯିବା ଆମ୍ବ ବିଛେଇତେ। ତ ବର୍ତ୍ତମାନ ମୁଁ ପଡ଼ିଆକୁ ପହଞ୍ଚିଲି। ଏଠି ଦେଖନ୍ତୁ ପଡ଼ିଆ, ଏ ସାଇଡ଼୍ରେ ଆମ୍ବ ଗଛ, ଛୋଟିଆ ଆମ୍ବ ଗଛଟି ରହିଛି। ଏଇଟା ବୋଧେ ଲଗେଇଥିଲୁ ଆମେ ଛୋଟବେଳେ, ଯେତେବେଳେ 5-6 କ୍ଲାସ୍ରେ ପଢ଼ୁଥିଲୁ, ସେ ଟାଇମ୍ରେ ଲଗେଇଥିଲୁ। କଲମି ଆମ୍ବ ଗଛଟିଏ ରହିଥିଲା, ବେଶୀ ବଡ଼ ହେଇନାହିଁ। ଆଉ ଆମ୍ବ ବି ଫଳିଛି, ଆମ୍ବ ନାହିଁ ଏ ବର୍ଷ ଏତେ ଫଳିନି, ଯାହା ଫଳିଥିଲା ପିଲା ଖାଇସାରିଛନ୍ତି। ଆଉ ଗୋଟେ ଦୁଇଟା ରହିଛି, ଆପଣମାନଙ୍କୁ ଦେଖେଇବି। ବର୍ତ୍ତମାନ ଜଣାପଡ଼ୁନି ଏତେ। ତ ଚାଲନ୍ତୁ ଦେଖିବା, ଏଇଠି ଗୋଟେ ଦୁଇଟା ରହିଛି, ଜଣାପଡ଼ୁନି। ଏଇଠି ଦେଖନ୍ତୁ, ଦୁଇଟା ଭାଗରେ ଦୁଇଟା ମିଳିଲା, ଆଉ ନାହିଁ। ଏ ଜଣେ ମ୍ୟାଡ଼ାମ୍ କ'ଣ ପଚାରୁଛନ୍ତି, ᱠᱟᱱᱟ ᱪᱮ ᱠᱟᱱᱟ? ᱩᱞᱤ ᱛᱮ ᱵᱟᱝ ᱦᱩᱭ ᱟᱠᱟᱱᱟ, ᱵᱷᱟᱜᱽ ᱨᱮ ᱵᱟᱨᱭᱟ ᱞᱮᱠᱟ ᱢᱮᱱᱟᱜᱼᱟ᱾ ᱛᱚ ᱩᱞᱤ ᱱᱮᱠᱟᱞᱟᱢ ᱠᱟ ᱡᱚᱢ ᱵᱟᱭ ᱟᱠᱟᱱᱟ, ᱚᱛᱤ ᱠᱚᱢ ᱡᱚᱢ ᱟᱠᱟᱱᱟ, ᱤᱱᱟᱹ ᱦᱤᱥᱟᱹᱵ ᱛᱮ ᱩᱞᱤ ᱛᱮ ᱵᱟᱝ ᱦᱩᱭ ᱟᱠᱟᱱᱟ᱾ ᱦᱮᱸ, ଭିଡ଼ିଓ ସାରା କେମି ଲାଲ ମିଆ ନାମ ତୁ ହଳ। ଗାଁର ଜଣେ ଭାଉଜ ପଚାରୁଥିଲେ, ଆମ୍ବ ଦେଖାଉଛ ନା ଖାଲି ଆମ୍ବ ବିଛେଇବା ପାଇଁ ଆସିଛ? ମୁଁ କହିଲି, ଆମ୍ବ ବିଛେଇବା ପାଇଁ ଆସିଛି। ତ ଚାଲନ୍ତୁ ବିଛେଇବା। ତିନିଟା ଏଇଠି ଅଛି, ଆପଣମାନଙ୍କୁ ଦେଖାଯାଉନଥିବ। ଏଇଠି ରହିଛି ତିନିଟା, ବେଶୀ ବଡ଼ ହେଇନି, ଆଉ ଏଇଟା ବଡ଼ ହେବନି। ବଡ଼ ହେଲା ବେଳକୁ ଟାଇମ୍ ନେବ, ସେତେବେଳକୁ ପିଲା ଖାଇସାରି ଦେଇଥିବେ। ତେଣୁ ଆଜି ବିଛେଇ ଦେବା ଏଗୁଡ଼ା। ଚାଲନ୍ତୁ ବିଛେଇ ଦେବା, ଆପଣଙ୍କୁ ଦେଖେଇବି। ଆଜି ଯେହେତୁ ମେଘୁଆ ପାଗ, ସେଥିପାଇଁ କ୍ଲିଅରଲି ଆସୁନି ଭିଡ଼ିଓଟା, ଧୁନ୍ଦଲା ଧୁନ୍ଦଲା ଆସୁଛି। ଦେଖନ୍ତୁ, ଆମ୍ବ ଏଇଠି ରହିଛି। ତ ଦେଖିପାରୁଛନ୍ତି, ତିନିଟା ବିଛେଇଲି, ତିନିଟାରେ ହେଇଯିବ। ଆଉ ଯେଉଁଗୁଡ଼ା ରହିଛି ସେଇଟା ଛୋଟ ରହିଛି, ସବୁ ବିଛେଇବାନି, କାହିଁକିନା ଛୁଆ ଆସୁଛନ୍ତି, ସେମାନେ ବି ଖାଇବେ। ତ ତିନିଟାରେ ହେଇଯିବ। ଗୋଟେ ପଡ଼ିଗଲାଣି। ଏ ଭାଇ, କାହିଁ ପଡ଼ୁଛ? କେତେ କଷ୍ଟରେ ବିଛେଇଛି, ଛୋଟ ଆମ୍ବ ଗଛ ହେଲେ ବି କଷ୍ଟରେ ବିଛେଇଛି ନା। ତ ବର୍ତ୍ତମାନ ଯିବା, ଏଗୁଡ଼ା ରଖିଦେବା, ତାପରେ ନଦୀକୁ ଯିବା। ନଦୀରେ ମାଛ ଧରା ହେଉଛି, ଆପଣମାନଙ୍କୁ ବି ଦେଖେଇବି। ତ ଆପଣମାନେ ଏମିତି କଣ୍ଟିନ୍ୟୁ ରହିଥାନ୍ତୁ। ତ ଚାଲନ୍ତୁ ଯିବା, ଆଗେ ମୁଁ ଘରେ ରଖିଦେଇ ଆସେ, ତାପରେ ନଦୀକୁ ଯିବା। ତ ଗାଇଜ୍, ଆମ୍ବ ଗୁଡ଼ିକ ଘରେ ମୁଁ ଛାଡ଼ି ଦେଇ ଆସିଲି। ବର୍ତ୍ତମାନ ମୁଁ ନଦୀକୁ ବାହାରି ସାରିଛି, ଆଉ ଅଳ୍ପ ବାଟ ପହଞ୍ଚିଲି ନଦୀକୁ। ତ ନଈରେ ମାଛ ଧରା ହେଉଛି, ତ ଚାଲନ୍ତୁ ଦେଖିବା ଆପଣମାନଙ୍କୁ ବି। ଛୋଟ ନଈ, ଆଗରୁ ବି ଆପଣମାନେ ଦେଖିଥିବେ ଛୋଟ ନଈ, ସେଥିରେ ମାଛ ଧରା ହେଉଛି, ଆପଣମାନଙ୍କୁ ବି ଦେଖେଇବି। ତ ନଈରେ ମାଛ ଧରିବା ଅଲଗା ପ୍ରକାର ମଜା ରହିଛି। ଆପଣମାନେ ଧରିଥିବେ, ନଈ ପୋଖରୀରେ ଯଦି ଧରି ନାହାନ୍ତି, ସେ ଖୁସି ଆପଣମାନେ ପାଇନଥିବେ। ତ ନଈରେ ମାଛ ଧରିବାର ମଜା ଗୋଟେ ଅଲଗା ପ୍ରକାର ରହିଛି। ବର୍ତ୍ତମାନ ମୁଁ ନଦୀକୁ ପହଞ୍ଚିଲି। ଦେଖନ୍ତୁ, ଜୋରଦାରିଆ ମାଛ ଧରା ଚାଲିଛି। ଏଇଠି ଦେଖନ୍ତୁ, ମାଛ ଗୋଟେ ବାହାରକୁ ବାହାରିଛି। ୟାର ନାଁ ତ ମୁଁ ଜାଣିନି, ଆପଣମାନେ ଯଦି ଜାଣିଛନ୍ତି କମେଣ୍ଟ ମାଧ୍ୟମରେ ଜଣାଇବେ। ତ ଚାଲନ୍ତୁ ତାକୁ ଧରିବା। ଦେଖନ୍ତୁ କେମିତି ଡେଉଁଛି। ଏଇଭଳିଆ ମାଛଟି ରହିଛି। ଆଉ ଏଇଠି ବାଲ୍ଟିରେ ମାଛ ଧରା ହେଇଛି। ଆହୁରି ଏବେ କଣ୍ଟିନ୍ୟୁ ଚାଲିଛି, ଚୁନା ମାଛ ଧରା ଚାଲିଛି। ଦେଖନ୍ତୁ କେତେ ଗୁଡ଼ିଏ ଚୁନା ମାଛ। ନଦୀରେ ବନ୍ୟା ନାହିଁ, ତେଣୁ ବଡ଼ ମାଛ ଏତେ ଖାସ୍ ନାହିଁ, ଚୁନା ମାଛ ବେଶୀ ରହିଛି। ଦେଖନ୍ତୁ କେତେ ଗୁଡ଼ିଏ ଚୁନା ମାଛ। ଓ ଭାଇ, ଦେଖ, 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 ଖାଲି ଚୁନା ମାଛ ଭର୍ତ୍ତି, ପୋକ ଭଳିଆ ଚୁନା ମାଛ ରହିଛି। ଦେଖ। କେତେ ଗୁଡ଼ିଏ ଦେଖନ୍ତୁ ଚୁନା ମାଛ ଧରା ଚାଲିଛି ଜଲ୍ଦି ଆଉ। ଆର ଗୋଟେ ମେସିନ୍ ବି ଚାଲିଛି। ଗୋଟେ ମେସିନ୍, ସେପଟେ ମେସିନ୍‌ରେ ବି ପାଣି ଶୁଖା ହେଉଛି। ପୁଣି ସେପଟେ ବି ମାଛ ବାହାରିବ। ଏଠି ଧରା ସରିଲା ପରେ ସେପଟେ ଧରା ହେବ। ଦେଖନ୍ତୁ କେତେ ଗୁଡ଼ିଏ ମାଛ। ଆଜି ତ ହେଲା ଆଉ। ଏଇଆ ରହିଛି ଆଉ। ଏଠି ବି ମାଛ ଦେଖନ୍ତୁ ପଟାରେ ଲାଗିଗଲାଣି। ସେପଟୁ ପାଣିଟା ଛଡ଼ା ହେଲା, ସେଠୁ ମାଛ ଆସିକି ଏଠି ଭର୍ତ୍ତି। ଦେଖନ୍ତୁ କେତେ ଗୁଡ଼ିଏ ଚୁନା ମାଛ ଲାଗିଗଲେଣି। ଓ ଭାଇ, ଏଠି ତ ଜମ୍ପ ଖାଲି ମାରୁଛନ୍ ଆଉ। ରକେଟ୍ ଭଳିଆ ଦୌଡ଼ୁଛନ୍। ଓ ନୋ, କେତେ ଜୋର ଦୌଡ଼ୁଛନ୍ତି ଦେଖ। ତ ଆଜିର ଭିଡ଼ିଓ ଆପଣମାନଙ୍କୁ କେମିତି ଲାଗିଲା, କମେଣ୍ଟ ମାଧ୍ୟମରେ ଆପଣଙ୍କର ମତାମତ ଜଣାଇବେ ଏବଂ ଭିଡ଼ିଓଟିକୁ ଯଦି ଭଲ ଲାଗିଥିବ ସେୟାର ଏବଂ ଲାଇକ୍ କରିଦେବେ ଏବଂ ପ୍ରଥମ ଥର ଯଦି ଭିଡ଼ିଓଟିକୁ ଦେଖୁଥାନ୍ତି ସବସ୍କ୍ରାଇବ୍ କରିଦେବେ। ତ ରହୁଛି, ଆଜି ଭିଡ଼ିଓ ବହୁତ ଲମ୍ବା ହେଇଗଲାଣି, ଆଉ ଲମ୍ବାଇବାନି, ରଖୁଛି, ବାଏ।